ଦେଖୁନ୍ ଫ୍ରେଣ୍ଡସ୍, ମଟନ୍ ଯେନ୍ଟା କି ସମକରର୍ ପୁରା ଫେଭରେଟ୍ ଏ, ଆଉ ମଟନ୍ ହେଇଛେ ବେଲେ ବାକି କେହେନି ଜିନିଷ୍ ଏକା ନୁରା ନାଇଁ ଲାଗେ। ତ ମତେ ତ ନୁରା ନାଇଁ ଲାଗେ, ଆମେ ଘରର୍ ସମସ୍ତେ ଏକା ଖାଏସନ୍। ତ ମଟନ୍ ମୁଇଁ କେନ୍ତା ରାନ୍ଧଲି, ଆଜିକା ଆପଣମାନଙ୍କର ସାଙ୍ଗେ ସେ ମଟନ୍ର ରେସିପି ସେୟାର କରିଛେଁ, ଦେଖିବେ। ତ ମଟନ୍ ଆଜିକା ଇଟା ଆଉଛନ୍ ଗାଁ, ତ ତାକର୍ ଲାଗି ଏକା ରନ୍ଧା ହଉଥିଲା। ତ ସେମାନଙ୍କର୍ ନାଁରେ ଆମେ ବି ଖାଏମୁ ମଟନ୍। ତ ମଟନ୍ ରେସିପି ସମସ୍ତେ ବହୁତ ବଢ଼ିଆ ରାନ୍ଧସନ୍, ଆଉ କେନ୍ତା ରାନ୍ଧଲି ଦେଖିବେ। ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଚାଲୁନ୍, ଆଜିର ଭିଡିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ଆଜିକା ମୁଇଁ କାଣା କାଣା କଲି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ ଆମର୍ ଘରକେ କିଏ କିଏ ଆଇଛନ୍ ଯେ ବି ଦେଖେଇନେମି ଆପଣମାନଙ୍କୁ। ନେକ୍ସଟ ଭିଡିଓରେ ତ କହିଥିନି ଆମର୍ ଘରକେ ଆସୁଛନ୍ କୁନୁଆ ବୋଲି, ଲେକିନ୍ ସେ ଭିଡିଓରେ ଆଉ କେହେନିଟା ସେୟାର କରି ନାଇଁ ପାରୁଥିନି। ତ କାଁ ହେଲା ଯେ ଗାଁ ଆସିଥିଲେ ବେଲେ କିନି, ହେଥିର୍ ଲାଗି ଆଉ କେହେନି ଭିଡିଓ ସେୟାର କରବାର୍ ଲାଗି ଭଲ୍ ନାଇଁ ଲାଗୁଥାଇ। ଆଉ ଏତେ ସାରା ଖେଲଣା ଆପଣମାନେ ଦେଖୁଥିବେ ଫେର୍ କାଣା କରୁଛନ୍ ବୋଲି। ତ ଏଇଟା ଖେଲଣା ମାନେ ଯେତେ ନେଇକେ ଏଇଟା ଫେର୍ ବାହାର କରୁଥିଲେ ତାର୍ ବାପା, ତ ଆର ବନ ଏଇଟା ସବୁ ପେହରେଇଥିଲେ ଆଉ ସବୁଆଡ଼େ ଏଇଟା ଦେଖୁଥିଲେ। ତ ଛୁଆମାନେ ଗାଡ଼ି ମଟର ବାହାର କରିଥିଲେ ନେଇକେ ଦେଖବାର୍ ଲାଗି ବହୁତଟେ ପସନ୍ଦ କରସନ୍ ଆଉ ମତେ ବି ଭଲ୍ ଲାଗ୍ସି। ତ ଏଇଟା ଆମେ ଶୁଇକରି ଉଠିଥିଲୁ ନ, ଆଉ ଏଇଟା ତେହେରୁ ଏଇଟା କରୁଥିଲୁ ଏଇ କାମ୍, ଯେନ୍ଟା କି ଆମର୍ ବାବୁ ଭରୁଥିଲା, ତାର୍ ବାପା ଦଉଥିଲେ ବେଲେ ସେ ଭରୁଥିଲା। ଆଉ ଗାଡ଼ି ମଟର ଦେଖଲେ ନେଇକେ ମତେ ଆମର୍ ପରୀର୍ କଥା ବହୁତଟେ ମନେ ପଡ଼୍ସି। ଆଉ କିନି ସେ ସବୁବେଲେ ଗାଡ଼ି ମଟର ଖେଲବାର୍ ଲାଗି ଇଚ୍ଛା କରସି। ଆଉ ସବୁ ଜିନିଷ୍ ଇହାଦେ ଏଇଟା ନେଇକେ କୁଢ଼ି କାଛି ଯେନ୍ଟା କି ସମସ୍ତଙ୍କର ଗୁଟେ ଖେଲଣା ଥିସି, ଯେନ୍ଟା ଛୋଟ୍ ବେଲେ ଆମେ ଖେଲିଛୁଁ। ତ ଆମର୍ ବେଲକେ ତ ମାଟିର୍ଟା ମିଲୁଥିଲା, ଲେକିନ୍ ଇହାଦେ ସବୁ ପ୍ଲାଷ୍ଟିକ୍ର ମିଲୁଛେ, ସବୁଥିର୍ଟା ମିଲଲାନ, ବାକି ଆମର୍ ବେଲକେ ନାଇଁ ମିଲୁଥାଇ। ଆମେ ଯେନ୍ଟା ଖେଲୁଥିଲୁ ନେଇକେ ଛୋଟ୍ ବେଲେ କୁଢ଼ି କାଛି, ଯେନ୍ଟା କି ପୁରା ଉଆଁସ ହେଲେ ନେଇକେ ଆମର୍ ହେନୁ ମୋର୍ ମା ଘିନି ନିଏ, ତ ଆମେ ସେଟାକେ ଖେଲୁଥିଲୁ ସଭେ ମିଶିକରି। କୁଢ଼ି କାଛିରେ ଭାତ୍ ରାନ୍ଧୁ, ତୁନ୍ ରାନ୍ଧୁ, ସେଟା ଗୁଟେ ଅଲଗା ମଜା ଥାଏ ଛୋଟ୍ ବେଲର୍ ଟାଇମ୍, ଯେନ୍ଟା କି ଆମେ ମାନେ ଖେଲୁଥିଲୁ, ଇହାଦେ ଛୁଆମାନେ ସେଟା ନାଇଁ ଖେଲବାର୍। ତ ମୁଇଁ ଯେନ୍ଟା ଖେଲୁଥିଲି ନେଇକେ ସତେ ମୋର୍ ଛୁଆମାନେ ବି ନାଇଁ ଖେଲବାର୍। ତ ଏବର୍ ଛୁଆମାନେ ତ ଖାଲି ମୋବାଇଲ୍ ଜମାନା, ତ ସେମାନେ ମୋବାଇଲ୍ରେ ଏକା ସବୁ ଖେଲା ଖେଲୁଛନ୍। ତ ଆମେ ଆଘ ବହୁତଟେ ତାର୍ ମାନେ ଖେଲା ବୁଲା କରିଥିନୁ ଆଉ ବହୁତଟେ ତାର୍ ମାନେ ଯାଏଁ ଜିନିଷ୍ ହେଲେ ବି ମସ୍ତ ଖେଲୁଁ ସବୁ ପଡ଼ା ଛୁଆ ବାହାରି କରି। ତ ଇନୁ ତ ମୁଇଁ ଦେଖ୍ସି ଯେ ହେନ୍ତା ଛୁଆ କେହେନିଟା ଜହ ନାଇଁ ବାହାରନ୍। ତ ଯେନ୍ ଯେନ୍ଟା ବାହାରସନ୍ ବି ଆଉ ସେମାନେ ଏ କୁଢ଼ି କାଛି କି ଆଉ କିଏ ଖେଲୁଛେ। ତ ଆମର୍ ଆଡ଼େ ପୁରା ଉଆଁସ୍କେ ନେଇକେ ଯେନ୍ଟା କି ଗୁଟେ ତିହାର୍ ମନାସନ୍, ସେଥି ବେଲକେ ନେଇକେ ବହୁତଟେ ସାରା କୁମ୍ହାର୍ ମାନଙ୍କର୍ ପାଖେ ପାଇପାରବ, ଯେନ୍ଟା କି ଖୁରି ଗିନା ଥିସି, ଗରିଆ, ଗଞ୍ଜ ଆଉ କରେଇ, ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଥିସି, ସବୁ ଜିନିଷ୍ ପୁରା। ତ ଯେନ୍ଟା ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ଆଉ ଆମର୍ ହେନୁ କିନି ପୁରା ଉଆଁସ୍ ଦିନ ଏକା ସବୁ କୁଢ଼ି କାଛି ମିଲସି ଆଉ ବଢ଼ିଆ ବଢ଼ିଆ ତାର୍ ମାନେ ଗଞ୍ଜ ମାନେ ବନେଇଥିସନ୍ ଆଉ ସବୁ ଜିନିଷ୍ ପନଖି ଥିସି, ତାବା ଥିସି, ପାତିଆ ଥିସି, ଚଟୁ ଥିସି, ଯେନ୍ଟା ବି ନୁରବେ ନେଇକେ, ଯେନ୍ଟା ଘରେ ଆମେ ୟୁଜ୍ କରୁଛୁଁ ନେଇକେ, ସେ ସବୁ ମାଟିର୍ ଜିନିଷ୍ ମିଲବେ। ପୁରା ଛୋଟ୍ ଛୋଟ୍ଟା ଦେଖବାର୍ ଲାଗି କିନି ବହୁତ୍ ସୁନ୍ଦର ଦିଶସି। ଆଉ କିନି ଘୋଡ଼ା ମାନେ ବି ବନେଇଥିସନ୍, ଯେନ୍ଟା କି ପୁରା ଉଆଁସ୍ ଦିନ ଘିଚସନ୍, ଚଲାସନ୍ ଛୁଆମାନେ। ସେଟାକେ ପହେଲା ମା ମାନେ ଆମର୍ ଘରର୍ ନେଇକେ ପୂଜା କରିନେସନ୍, ତେହେରୁ ଯାଇକି ସେଟା ଆମେ ମାନେ ଖେଲି ପାରୁଥିନୁ। ତ ଆଘ ମୋର୍ ମା ଏନ୍ତା ଘିନି ନିଏ ବେଲେ ନେଇକେ, ଘିନି ନିଏ କାଣା, ଆଉ ଗୁଟେ କୁମ୍ହାର୍ ଘରର୍ ମା ଗୁଟେ ଯେନ୍ଟା କି ମୋର୍ ରଖିଥାନ୍ ମତେ, ତ ସେମାନେ ପଠେଇ ନିଅନ୍। ତ ମୋର୍ ମା କିନି ସେଟାକେ ପୂଜା କରି ସାଏଲେ, ସେତୁ କିନି ଅରୁଆ ଚଉଲ୍କେ ବୁତରେଇ କରି ସେଟା ପିଠଉ ବନେଇ କରି ନେଇକେ ସେଥି ଟିକେ ଟିକେ ଲଗେଇନି, ଏନ୍ତା ସୁନ୍ଦର ପୁରା ସଜେଇନି। ଆଉ ମୋର୍ ବାପା ସେଥୁ ନେଇକେ ଆଉ ଗୁଟେ ଏନ୍ତା ଫୁଲ୍ଟେ ଫୁଟ୍ସି, ସେଟା କାଣା ବୋଲସନ୍ ଯେ ମୁଇଁ ତ ନାଇଁ ଜାନି, ହ୍ୱାଇଟ୍ କଲର୍ର। ତ ସେ ଫୁଲ୍କେ ନେଇକେ ସଜେଇ ନେଲେ ସେ ଘୋଡ଼ାର ଦୁହି ସାଇଡ୍ ଆଡ଼କେ କାନ୍ ପାଖାପାଖି ବହୁତେ ସୁନ୍ଦର ଦିଶେ। ତ ସେଟାକେ ଆମେ ଖେଲୁଁ। ଆଉ କୁଢ଼ି କାଚିରେ ଆମେ ସମସ୍ତେ ପୁରା ରନ୍ଧା ବଢ଼ା କରୁଁ। ଯିଏ ଯଦି ମୋର୍ ସାଙ୍ଗ ଗୁଟେ ଅଛେ, ସେ ଦେଖୁଥିବା ବେଲେ ବି ଭାବୁଥିବା ଆମେ କେତେ ମଜା କରୁଁ ଆଉ କେତେଟେ ସାମାନ୍ ରାନ୍ଧୁ ଆଉ ସତେ ବି ଖାଉଁ ଆଉ ସତେ ସେନୁ ଶୁଉଁ ବି। ତ ହେନ୍ତା କରିଥିଲା। ଆଉ ଏଇଟା ଦେଖୁନ୍, ପ୍ଲାଷ୍ଟିକ୍ର କୁଢ଼ି କାଚି ଯେନ୍ଟା କି ମୁଇଁ ଧରିଛେଁ। ଆଉ ଏଇଟା ମୁଇଁ ଶୁଇକରି ଉଠିଛେଁ, ରାପି ରୁପା ବି ନାଇଁ ହେବାର୍ ତେଲ୍। ଆଉ ଆପଣମାନଙ୍କର ସାଙ୍ଗେ ସବୁ ଟିକେ ଦେଖେଇ ନଉଥିଲି, ତ ବାହାର କରୁଥିଲେ ବେଲେ ଟିକେ ଦେଖେଇ ନେସି ବଏଲି, ଆଉ ଏଇଟା ଦେଖଉଥିଲି ଆପଣମାନଙ୍କୁ। ତ କିନି ଏଇଟା କୁଢ଼ି କାଚିରେ ନେଇକେ ଏଟା ଆମର୍ ସେ ପରୀର୍ ଲାଗି ମୁଇଁ ନେଇ ନେବାର୍ ଲାଗି ଏଟା ବାହାର କରିଥିନି। ତ ହେଟା ଅଲଗା ଗୁଟେ ରଖିନେମି। ତାର୍ ବାପା କହିନି ତ ସବୁ ଅଛେ, ଦେଖ ତ ପାଏନ୍ ବୋତଲ୍ ଯେନ୍ଟା କି ଆମେ ପାଏନ୍ ଘିନୁଛୁଁ, ଗ୍ୟାସ୍, ସବୁ ଜିନିଷ୍ ପୁରା ଅଛେ। ଲେକିନ୍ ସେତେବେଲେ ଆମର୍ ଟାଇମ୍ରେ ଇଟା ମାନେ ନାଇଁ ମିଲୁଥାଇ, ତ ଇହାଦେ ସବୁ ଜିନିଷ୍ ମିଲଲାନ। ଏଇଟା ଦେଖୁନ୍, ବଢ଼ିଆ ଗଣେଶ ବାବାଟେ ଯେନ୍ଟା କି ଟିମ୍ ଟିମି ବଜା ବାଗିର୍ ବାଜସି, ବହୁତ ଭଲ୍ ଲାଗ୍ସି ନା। ଏନ୍ତା ଚାବି ବାଲା ରିଙ୍ଗ ଯେନ୍ଟା କି ଲଗେଇ ନେଲେ ବଢ଼ିଆ ସବୁ ଭଲ୍ ଲାଗ୍ସି ସବୁ ଜିନିଷ୍ ପୁରା। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଫ୍ରେଣ୍ଡ, ଆପଣମାନେ କମେଣ୍ଟରେ କହେବେ। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର ବି କରିନେବେ, ଯେନ୍ତା ମୋର୍ ଭିଡିଓ ଟିକେ ଆଗକେ ଯାଇପାରବା। ଆପଣମାନଙ୍କର ସପୋର୍ଟ ମତେ ସବୁବେଲେ ଦରକାର, ତ ଆପଣମାନେ ଟିକେ ସପୋର୍ଟ କରୁନ୍ ପ୍ଲିଜ୍। ଆଉ ଦେଖୁନ୍, ଇହାଦେ ମୋର୍ ସନ୍ଧ୍ୟା ଟାଇମ୍ର ଭିଡ଼ିଓ, ଯେନ୍ଟାକି ମାଂସ ସକାଲେ ଅନା ହେଇଥିଲା, ଏଇଟା ଦେଖୁନ୍ ଭାଜି କରି ରଖି ନେଇଥିଲି, ଆଉ ଅଧା ରାନ୍ଧିଥିଲି ସକାଲେ ବି। ଆଉ ଏଇଟା ଦେଖୁନ୍, ଏଇଟା ଭାଜି କରି ରଖି ନେଇଥିଲି ଏଇଟା ନେଇକେ। ତାରୁ ଇହାଦେ ମୁଇଁ ରାନ୍ଧମି। ତ ଚାଲୁନ୍, ଇହାଦେ ମୁଇଁ କେନ୍ତା ରାନ୍ଧମି ଯେ ଆପଣମାନଙ୍କର ସାଙ୍ଗେ କହୁଛେଁ। ତ ଫ୍ରେଣ୍ଡ, ଇହାଦେ ରାନ୍ଧମା ମଟନ୍, ଯେନ୍ଟାକି ତାର୍ ବାପା ଆନିଥିଲେ। ଆଉ ଏଇଟା ମୁଇଁ ତେଲ୍ ବସେଇ ଦେଲିନ, ତାର ଫ୍ରାଏ କରମି। ମସଲା ବି ପିସା ସରଲାନ, ଦେଖୁନ୍। ମସଲା ବି ସବୁ ବଟା ସରଲାନ, ଇହାଦେ ରାନ୍ଧମି, ଆପଣମାନେ ଦେଖିବେ, ମୁଇଁ ଆପଣମାନଙ୍କୁ ଟିକେ ଟିକେ ଦେଖେଇଦେବି। ତେଲ୍ ଗରମ ହେଇସାରଲାନ। ତ ମୁଇଁ ରିଏଲ୍ ଭଏସ୍ରେ କହିଥିଲି, ଲେକିନ୍ ଭଏସ୍ ଦେଲା ବେଲକେ ନେଇକେ ଇହାଦେ ଭଏସ୍ ଦଉଛେଁ। କାଁ ହେଲା, ରିଏଲ୍ ଭଏସ୍ରେ ମୁଇଁ ଯେତେବେଲେ କହିଥିଲି ନେଇକେ, ଭିଡ଼ିଓ ତାର୍ ମାନେ ଚାଲୁଥିଲା ଟିଭିର, ବେଲେ ହେଥିର୍ ଲାଗି କିନି ବିଲକୁଲ ବି କିଛି କ୍ଲିୟର୍ ନାଇଁ ଶୁଭଲା, ବେଲେ ଫେର୍ ଭଏସ୍ ଓଭର୍ ଦେବାର୍କେ ମତେ ପଡ଼ଲା। ତ ଦେଖୁନ୍, ଏଟା କରେଇ ବସେଇଲିନ, କରେଇ ଯେନ୍ତା ଗରମ ହେଲା ନେଇକେ, ତେହରୁ ଦେଲି ତେଲ୍। ତ ତାର୍ ଉପରେ ପିଆଜ ଦେଖୁନ୍, ଚାର୍ ପାଞ୍ଚଟା କାଟିଥିଲି, ତ ପିଆଜ ଦେଲି। ଆଉ ତ ଏଟା ଭାଜୁଥିଲି ଆଉ ଲାଇନ୍ ପଲେଇଗଲା। ତ ଏଇଟା ଫେର୍ ମୁଇଁ ଗ୍ୟାସ୍ରେ ରାନ୍ଧୁଛେଁ, ଯେନ୍ଟା କି ଗ୍ୟାସ୍ ଚୁଲ୍ହା ଆମରଟା ଅନଲାଇନ୍ କରାହେଇଛେ, ନା ଆସବାର୍ ତେଲ୍, ଆସଲେ ଆଉ ଗୁଟେ ଚୁଲ୍ହା ଦେଖାମି। ତ ଏଇଟା ଦେଖୁନ୍, ଯେନ୍ଟା ବଡ଼୍ ଚୁଲ୍ହା ଥିଲା, ସେଠୁ ଏଇଟା ବସେଇଛେଁ। ତ ଦେଖୁନ୍, ଏଥିର୍ ଉପରେ ଦେଇନେଲିନ ହଲ୍ଦି ପାଉଡର ଟିକେ ଆଉ ମିର୍ଚା ପାଉଡର ଟିକେ ଦେଇନେଇଛେଁ, ଆଉ ତେଲ୍ ତାର୍ ମାନେ ଦେଇନେଇଥିଲେ ନାଇଁ କଲର୍ ବଢ଼ିଆ ଆଏସି। ତ ମୁଇଁ ହେନ୍ତା କଲି ଆଜିକା। ଆଉ ଏଇଟା ଦେଖୁନ୍ ମସଲା କିନି, ମସଲାରେ ମୁଇଁ ନେଇଥିଲି ଜିରା ନେଇଥିଲି, ଲେସୁନ୍, ଅଦା ଆଉ ଡାଲଚିନି, ଏଇଟା ମାନେ ଯେନ୍ଟା ଥିସି ନାଇଁ କେଁ, ବଡ଼୍ ଇଲାଇଚି, ଛୋଟ୍ ଇଲାଇଚି, ଏଇଟା ମାନେ ସବୁ ଟିକେ ଟିକେ ନେଇଥିଲି ଆଉ ଗ୍ରାଇଣ୍ଡରରେ ପିସି ନେଇଥିଲି। ଆଉ ଦେଖୁନ୍, ଏଟା ମସଲା ହେଇ ସାରିଲା ପରେ ମାଂସକେ ଦେଲି, ଆଉ ମାଂସକେ ଏଇଟା ପୁରା ଅଧା ଘଣ୍ଟା ପାଖାପାଖି କଷମି। ଆଉ ମାଂସ ଟିକେ ଯେତେ କଷବ ନାଇଁ କେଁ ସେତେ ଟେଷ୍ଟ ଲାଗ୍ସି। ଆଉ ତ ମାଂସ ତ ବହୁତ ଥିଲା, ଏଇଟା 2 କେଜି ପାଖାପାଖି ଥିଲା। ତ ମସଲା ବି ମୁଇଁ ହେନ୍ତା ନେଇଥିଲି। ଆଉ ମତେ କିନି ଏନ୍ତା ଝୋଲ୍ ବନାଲେ କିହେ ନାଇଁ ଖାନ୍, ଏନ୍ତା ଫ୍ରାଏ ବାଇ କଲେ କି ସମସ୍ତେ ଖାଏସନ୍, ଲେକିନ୍ ମଟନ୍ ଆଉ ମାଛର ହଉ ଜାଣେ ବି, ଲେକିନ୍ ଝୋଲ୍ ବନାଲେ ଟିକେ ଭଲ୍ ଲାଗ୍ସି, ତାର ଗ୍ରେଭି ତାର୍ ମାନେ ଭଲ୍ ଲାଗ୍ସି। ଲେକିନ୍ ଆମରଟା ସବୁ ଫ୍ରାଏ ହେସି। ଦେଖୁନ୍, ମୁଇଁ ରାନ୍ଧି ବି ସାରିଲିନ, ଆଉ ଗରମ ପାଏନ୍ ହେଲା, ତାରୁ ଦେଲି, ତାର୍ ଉପରେ ଏଇଟା ଦେଖୁନ୍ ଏଭରେଷ୍ଟ ଦେଲି ଆଉ ଚଟନି ପତର୍ ଦେଇକିରି ତାର୍ ମାନେ ସଜେଇ ନେଇଛେଁ। ଆଉ କେନ୍ତା ଦିଶୁଛେ ଯେ କମେଣ୍ଟରେ କହେବେ ମୋର୍ ତାର୍ ମାନେ ମାଂସଟା। ଆଉ ଯେନ୍ତା ଦିଶୁଛେ ନିକେ ହେନ୍ତା ଟେଷ୍ଟ ବି ଲାଗୁଥିଲା, ଆଉ ବହୁତ ବଢ଼ିଆ ଲାଗୁଥିଲା ଖାଇବାର୍ ଲାଗି। ଆଉ ଦେଖୁନ୍, ମୁଇଁ ପୁରା ମସ୍ତ କରିଛେଁ, ଆଉ ଗ୍ରେଭିଟା ବି ନି ଠିକ୍ ଅଛି ବି ଏଥର। ତ ବେଶୀ ଝୋଲ୍ ନାଇଁ ହେଇକି ବେଶୀ ତାର୍ ମାନେ ମୋଟା ବି ନାଇଁ ହେଇ, ଠିକ୍ ଅଛି ତାର୍ ମାନେ। ତ ଏଇଟାକେ ତେହରୁ ଇହାଦେ ସମକୁ ଡାକିକରି ଖାଇବାର୍କେ ଦେଇନେମା। ଆର ବନବକେ ଫାଷ୍ଟ ଦେମି, ତେହରୁ ଏକେ ସମସ୍ତେ ଆମେ ମିଶିକରି ଖାଏମୁ। ତ ଆର ବନବ ଯାଇଛନ୍ ଗୋଡ଼୍ ହାତ୍ ଧୁଇ, ସେମାନେ ନା ଆସିତେନ, ତାକୁ ଭାତ୍ ବାଢ଼ି ନେମି ଇହାଦେ। ତ ସେମାନେ ଦେଖୁନ୍ ଆସି ସାରିଲେନ। ଏଇଟା ଦେଖୁନ୍ ଭାତ୍ ଦେଇଛେଁ, ତାର୍ ବାପା ପହେଲା ଖାଉଛନ୍ ମାଂସ, ଦାଏଲ୍ ଆଉ ଖଟା। ଆଉ ଆର ବନବକେ ବି ଦେଇଥିନି, ଆର ବନବ ଦାଏଲ୍ ନାଇଁ ଖାଉଁ ବୋଇଲେ, ଫେର୍ ବି ତାହାକୁ ଦେଇଥିନି ଖଟା ଟିକେ। ତ ସେମାନେ ଇହାଦେ ଖଟା ଆଉ ଦାଏଲ୍ ନାଇଁ ଖାଉଁ ବୋଇଲେ, ଖଟା ଆଉ ମାଂସ ଆଉ ପିଆଜ୍, ଯେନ୍ଟା କି ନୁନ୍ ମିର୍ଚା ଟିକେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ ଏକା ମାଛ ମାଂସରେ। ତ ଏଇଟା ଦେଖୁନ୍ ତାହାକୁ ଦେଇଛେଁ। ଆଉ ତଲେ ନିକେ ଆମର୍ ସାନ୍ ବାବୁ ନିକେ ଗୁଦଲୁ, ସେ ସବୁଆଡ଼େ ଅ ଆ ଲିଖ୍ମି ବୋଲି ସବୁଆଡ଼େ ଘୁରିଥିଲା। ତ ସେଟା ଆଉ ନାଇଁ ସଫା କରିନ ମୁଇଁ, ଖାଲି ବଣ୍ଢେଇ ନାଇଁ ଗଲା। ତ ଇହାଦେ ପୁଛା ମାରମି ବେଲେ ସବୁ ଯିବାନ ବେନି। ଆଉ ମୁଇଁ ଏଇଟା ବାବୁମାନଙ୍କୁ କହେଲି କିନି ଇନୁ ଖାଇ ପକ ବେଲେ ସେମାନେ ହଁ ବେଲେ। ଆଉ ମଟନ୍ କେନ୍ତା ଲାଗୁଛେ ବେନି ସେମାନେ ହେଟା କହୁଥିଲେ କିନି ଭଲ୍ ଲାଗୁଛେ ବୋଲି। ଭଏସ୍ ଓଭର୍ ସବୁ ମୁଇଁ ଦେଉଛେଁ, ଯେନ୍ଟା କି ରିଏଲ୍ ଭଏସ୍ଟା କିନି ଟିଭି ଚାଲୁଥିସି, ତାର୍ ନାନୀ ଦାଦା ସମସ୍ତେ ଦେଖୁଥିସନ୍ ବେଲେ ହେଥିର୍ ଲାଗି ନାଇକେଁ ମୋର୍ଟା ତାର୍ ମାନେ ଇଟା ହେଇଯାଏସି, ଭଏସ୍ ଓଭର୍ ଦେବାର୍କେ ପଡ଼୍ସି, ନାହେଲେ ରିଏଲ୍ ଭଏସ୍ରେ ବି ମୁଇଁ କହିଥିସି, ଏଡିଟିଂ କଲା ବେଲେ ସେଟାକେ ମୁଇଁ କାଟି ନେସି। ଆଉ ଏଟା ଦେଖୁନ୍, ସେମାନେ ଦୁଇ ତିନି ବାପ ତାର୍ ମାନେ ଖାଉଛନ୍, ଆଉ ବାହାରେ ତାର୍ ଦାଦାକେ ଆଉ ଆମର୍ ସୁଦାମ ବି ଖାଉଛନ୍ ବାହାରେ। ତ ତେହେରୁ ସେମାନେ ଖାଇସାରିଲେ ନାଇକେଁ ଆମେ ଯେତେ ଲୋକ୍ ତାର୍ ମାନେ ଆମ ଘରକେ ଆସିଛନ୍ କୁନୁଆ, ଆମର୍ ସାନ୍ଟା ତାର୍ ମା ଘରେ, ତାର୍ ମାଇଁ, ତ ସମୟ ଆଇଛନ୍, ସଭେ ଖାଏମୁ ଇହାଦେ। ତ ସେନୁ ବଢ଼ା ବଢ଼ି ତାର୍ ମାନେ ମୁଇଁ ଫେର୍ କରିଥିଲି ନ, ମୋବାଇଲଟା ଇନ ରଖିନେଲି ନ। ଆଉ ଦେଖୁନ୍, ଆମେ ସମସ୍ତେ ଇହାଦେ ଖାଉଛୁଁ, ଯେନ୍ଟା କି ମୁଇଁ ସିଆଡ଼େ ବସିଛେଁ, ମୋର୍ ପାଖେ ବସିଛନ୍ ଆମର୍ ସାନ୍ଟାର ମା, ଇଆଡ଼େ ତାର୍ ମାଇଁ, ଇଆଡ଼େ ଆମର୍ ଘରର୍ ମା ଆଉ ଆମର୍ ସାନ୍ଟା ଖାଉଛେ। ତ ଆମେ ଏନ୍ତା ବସିକିରି ଖାଉଥିନୁ। ଫେର୍ ବି ଇନୁ ବି କିନି ରିଏଲ୍ ଭଏସ୍ ଦେଇଥିନି। ବାବୁ ହେନେ ମଜା କରୁଥିଲା, ଭଲ୍ ଭଲ୍ କଥା କହୁଥିଲା ଯେ କିନି ଟିଭି ଚାଲୁଥିଲା ବେଲେ ସେଥିରେ ଭଏସ୍ ଶୁଭୁଛେ। ତ ଠିକ୍ ଅଛେ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ଟା ଏଣ୍ଡ କର୍ମା, ଦେଖାମା ଗୁଟେ ନ୍ୟୁ ଆଣ୍ଡ